ଗାଁରୁ ଆସିଛୁଁ, ଆମେ ଯେନ୍ ସହରରୁ ଆସିଛୁଁ, ଅଲଗା ଯେନ୍ ସହରକେ ଗଲା ପରେ ଆମେ ଆମର ନିଜର ଯେନ୍ ସଂସ୍କୃତି, ପରମ୍ପରା, ଆମର ଯେନ୍ ଲୋକ କଥାବାର୍ତ୍ତା ଅଛେ, ସେଟାକେ ଆମେ ଭୁଲି ଯାଏସୁଁ। ତୁମେ ଇହାଦେ ସୋର୍ କର, ଆଘର କାଲେ କାଣା ଥିଲା, ଆଉ ଇହାଦେ କେନ୍ ସମୟ ଆସିଗଲା। ସବୁକେ ନେଇକରି ମୁଇଁ ଗୁଟେ କବିତାଟେ ଲେଖିଛେଁ, ଆଉ ଇ କବିତାକେ ମୁଇଁ ତମର ମାନଙ୍କର ସାମ୍ନାରେ ରଖବାର୍ ଲାଗି ଚାହୁଁଛେଁ। ଲୁକି ଗଲାନ ପୁଆଲ ଘର, ଲୁକି ଗଲାନ ପୁଆଲ ଘର, ନେଇନ ଗାଁ ଥି ଖବର, ଲୁକି ଗଲାନ ଟେଣା ପାଟି, ନେଇନ ଆଉ ଅନ୍ତର। କାହାରିର୍ ଘରେ ନେଇନ ଢେଙ୍କି, ଧାନ କୁଟବା କିଏ, ଲାଲଟିନ୍ ଗଏଠା ଗଲାନ ଲୁକି, ସଭେ ପଢ଼ଲେ ବିଏ। ଗ୍ରାଇଣ୍ଡର ମେସିନ୍ ଆଏଲା ଦିନୁ ମନ୍ ନେଇନ ସିଲବତା, ସୁଇଚ୍ ମାରିଦେଲେ ସବୁ ଚଲଲା, ଶାଶ୍ ପଚରଉଛେ ବହକେ, ଇଟା ହେଲା କେନ୍ତା? ଲୁକି ଗଲାନ ମୁଡ଼ର ଖିରପିନି, କାହିଁ ଗଲା ସେ ଚାଏରି, ବର୍ଷ ଆଏଲା ଦିନୁ ନନୀମାନେ ପରାଟକେ ଦେଲେ ପାସରି। କାହିଁ ଗଲା ସେ ଟିଭି ଆଣ୍ଟିନା, ହାତେ ନେଇନ ରେଡ଼ିଓ, ସବକର ହାତେ ମୋବାଇଲ ଫୋନ, ମେନ୍ ମେନ୍ସା ଦେଖଲେ ଭିଡ଼ିଓ। ଛିଲୁଆ ଗାଈ ବିଷ ଅମୃତ, କାହିଁ ଗଲା ମୋର ଗେହ୍ଲେଇ କଷାଡ଼ି, ଛୁଆ ବେଲେ ଖେଲୁଥିନା ତେତେଲ ସୁଜିକେ ସଜାଡ଼ି। ମନ୍ ନେଇନ ପାଲା ସଞ୍ଜା, କିଏ ଦେଖବା ଦାସକଟିଆ, ଆର୍କେଷ୍ଟ୍ରା ହେଉ କି ଡିଜେ ବାଜୁ, ଫେଲ୍ ହଉଛନ୍ ମଦୁଆ। ଇ ସବୁ ସାତ ସପନ ହେଇଗଲାନ, ସେ ସବୁକେ ଚେତାବାର୍ ଲାଗି ମୁଇଁ ଇ କବିତାଟା ଲେଖିଛେଁ। ତାର୍ ପରେ ପରେ ମୁଇଁ ଆଉ ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେଁ ଯେ ମୁଇଁ ଗୁଟେ କବିତା ଲେଖିଥିଲି ସମ୍ବଲପୁରୀରେ, ଯେନ୍ଟାକି ଉଦିଆଁ ସମ୍ବଲପୁରୀ ପତ୍ରିକା ପ୍ରକାଶ ହୁଏ, ପ୍ରତି 6 ମାସରେ ଗୁଟେ ପତ୍ରିକା ପ୍ରକାଶ ହୁଏ, ହେଲା। ସେ ବହି କେବେ କଲେକ୍ଟ କରିବ, ଦେଖିବ, ସେଥିରେ ସେଇଟା ଛପି ବି ଥିଲା। ଆଉ ସେଇଟା ମୁଁ ବର୍ତ୍ତମାନ କହିବା ପାଇଁ ଚାହୁଁଛି। ଗୋଟେ ଜଙ୍ଗଲ ଉପରେ ନେଇକି ଲେଖିଥିଲି, ହେଲା। ମନ୍ ମୋହି ନେସି ଜଙ୍ଗଲର ମହକ, ସୁଲସୁଲିଆ ଧୁକା ଆଉ ଝରନର ପାଏନ୍। ଲସଲସେଇ ଯାଉଥିସି ଡାଲ ପତର, ଲଦି ହେଇଥିସି ପୁଞ୍ଜା ପୁଞ୍ଜା କେତେ ରକମର ଫଲ୍। ଫୁରେ ଫୁଲଥି ସଜେଇ ହେଇଥିସି ନୂଆ କୁହାସନ୍ ଲେଖେ ଆମରି ଜଙ୍ଗଲ। ଶୁଭୁଥିସି ଚିରେମାନଙ୍କର ଚିଁ ଚିଁ ଶବଦ, ଗୁଟେ ଡେହିନୁ ଆଉ ଗୁଟେ ଡେହିକେ ପାତି ମାକଡ଼ମାନଙ୍କର ଡେକଡେକାନି ଖେଲ୍। ମଗମଗେଇ ଯାଏସି ଝାରର ପହଁର, ଉଡ଼ି ବୁଲୁଥିସନ୍ ପ୍ରଜାପତି ଗୁଟେ ଫୁଲନୁ ଆର୍ ଗୁଟେ ଫୁଲକେ। ଖିଲଖିଲେଇ ଯାଏସନ୍ ଝକେର୍ ପାନି ଡାଲ ପତର, ଲାଜେ ହେଉଥିସନ୍ ବେଲବୁଡ଼ିଆର କୁହୁଡ଼ିକେ ଦେଖିକରି ଲାଜକୁଡ଼ି ଲହମାନେ। ଏନ୍ତା ଭାବେ ମହକି ଯାଏସି ଆମରି ଜଙ୍ଗଲ। ପହଁରି ଯାଏସି ଧରତିର୍ ମାଏ, ସବକର୍ ମା ବୁଆ ଲେଖେ ସବକେ ଆବରି କରି ରଖିଥିସି ଆମର୍ ଜଙ୍ଗଲ। ହେଲେ ଆଜିର୍ ମୁନୁଷ୍ ଦିନକେ ଦିନ ଗଛ୍ ସବୁ କାଟି ଦଉଛେ, ରାକସ୍ ଲେଖେ ଜଙ୍ଗଲକେ ଶେଷ କରି ଦଉଛେ। ଜଙ୍ଗଲ ଛାଡ଼ି ପଲେଇ ଗଲେନ କେତେ ହାତୀ, କେତେ ବାଘ, କେତେ ଭାଲୁ। ସେଥିର୍ ଲାଗି ସମସ୍ତଙ୍କୁ ଗୁହାରି କରୁଛେଁ, ଯଦି ଜଙ୍ଗଲକେ ରକ୍ଷା ନାଇଁ କର୍ମା, ଦିନେ ଇ ଜଗତ ମରୁଭୂମି ପାଲଟି ଯିବା ଲେଖେ ଲାଗ୍ସି ଆମର୍ ଇ ଜଙ୍ଗଲ। ଆଉ ଧନ୍ୟବାଦ।